ହ୍ୟାଲୋ ଫ୍ରେଣ୍ଡସ୍, ସବକେ ଜୁହାର, ଜୟ ମା ସମଲେଇ। Most welcome to my new vlog. ସକାଲ ଯେନ୍ତା ପହେଲା ମୁଇଁ ବାହାରିଛେଁ ଆମର୍ ସ୍କୁଲ ଲାଗି। ତମେମାନେ ଭାବୁଥିବ କି ସ୍କୁଲ କେନ୍ତା ଖୋଲା ଚାଲିଛେ? ସ୍କୁଲ ଖୋଲା ଚାଲିଛେ ବୋଇଲେ ଖାଲି ଟିଚର୍ ମାନଙ୍କର୍ ଲାଗି ଖୋଲା ଚାଲିଛେ, ଛୁଆମାନେ ନି ଯିବାର୍ ଥାଲି। ତ ଫାଇନାଲି ବସ୍ ବି ଆସିଗଲା, ଆର୍ ବସ୍ରେ ବସିକରି ଆମେ ବାହାରିସୁଁ ଆମର୍ ସ୍କୁଲକେ। ଦେଖିପାରୁଥିବ, ଚାଲିଛେ ଆମର୍ ଗାଡ଼ି ବି, ପହଞ୍ଚି ଯାଏସୁଁ ଆମର୍ ସ୍କୁଲକେ, ସାମଫୋର୍ଡ ଫ୍ୟୁଚରିଷ୍ଟିକ୍ ସ୍କୁଲ। ତାପରେ ଯେନ୍ତା ଛୁଟି ହେସି, ମୁଇଁ ପଲେଇ ଆସି ପୁରା 45 ଡିଗ୍ରୀ ଖରାରେ, ଦେଖିପାରୁଥିବ। ଆର୍ ନି ହସି ଲାଗଲେ ବି ଜବରଦସ୍ତି ଟିକେ ଟିକେ ହସି ଦଉଥିସି ଖରାରେ। ତାପରେ ଯେନ୍ତା କ୍ୱାର୍ଟରକେ ପହଞ୍ଚିସି, ରାକେଶ ଭାଉ ପୁରା ନୂଆ ଷ୍ଟାଇଲରେ ଯେନ୍ ବାଲ୍ କାଟି ହେଇଥିସନ୍, ନି କହନ। ସନ୍ଧ୍ୟା ଯେନ୍ତା ହେସି, ଆମେ ପଲେଇ ଆସୁ ମାର୍କେଟିଂ ଆଡ଼େ ଟିକେ ତୁନ୍ ଶାଗ୍ ଘିନବାର୍ ଲାଗି। ଦେଖିପାରୁଥିବ, ଆଲୁ ଉଇଲ୍ ବାଇଗନ୍ ଟିକେ ଘିନସୁଁ। ଦେଖିପାରୁଥିବ, ବହୁତ ରେଟ୍ ଥିସି ଆଜି, ଫିର୍ ବି ନି ମାନୁ, ନେଇ ଆସୁଁ ସବୁ। ଆସ୍ଲା ବେଲେ ଚିକେନ୍ ଟିକେ ଆନିଥିସୁଁ ଯେ ବନଉଥିସୁଁ ଇଟା। ତାପରେ ଯେନ୍ତା ରେଡ଼ି ହେଇଯାଏସି, ରାକେଶ ଭାଉକେ କହେସୁଁ ବାଢ଼ ବୋଲିକରି। ଆର୍ ଯେଭେ ଚିକେନ୍ ହେଲେ ରାକେଶ ଭାଉ ଏକା ବାଢ଼ସନ୍, କାଏଁଯେ କି ରାକେଶ ଭାଉ ପୁରା ସମାନ ଭାଗରେ ବାଢ଼ସନ୍। ଫୁଟେ ଫୁଟେ ଅତକା ବି ଦେସନ୍ ଆମକେ ଯେ ହେଥିର ଲାଗି ରାକେଶ ଭାଉକେ ଏକା ବାଢ଼ ବୋଲସୁଁ। ତୁନ୍ ଯେନ୍ତା ଦେଖବାର୍ ଲାଗି ଲାଗୁଥିଲା, ହେନ୍ତା ଖାଇବାର୍ ଲାଗି ଟେଷ୍ଟ ବି ଲାଗୁଥିଲା। ସାନନ୍ଦ ରାନ୍ଧିଥିଲେ ଏଇଟା, ବହୁତ ବଢ଼ିଆ ଲାଗୁଥିଲା। ତ ଦେଖିପାରୁଥିବ, ପୁରା କଢ଼େଇ ବି ସାଫ୍ କରି କରି ଆମେ ଖାଇଦେସୁଁ।